ଆପଣମାନଙ୍କୁ ନୂଆ ଡିଜାଇନ ସବୁବେଳେ ଦରକାର, ସେଥିପାଇଁ ଆମେ ବି ନୂଆ ନୂଆ ଡିଜାଇନ, ନୂଆ କଲେକ୍ସନ ସବୁବେଳେ ସବୁବେଳେ ଅପଡେଟେଡ୍ କଲେକ୍ସନ ଆସୁଥିସି ତାଙ୍କର ଏ ଦୁକାନ। କ୍ଲାସିକ ଶାଢ଼ୀ ଦେଖୁନ୍। ଏ ଶାଢ଼ୀ ମାନେ ଦେଖୁନ୍, ସବୁ ଦୁକାନରେ ଦେଖବାର୍ ଲାଗି ନା ପାନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ମଙ୍ଗା ଶାଲ ଦେଖୁନ୍, କେନ୍ତା ଶାଢ଼ୀ ବୁନା ହଉଛେ, ଶାଢ଼ୀର କେନ୍ତା କାରୁକାର୍ଯ୍ୟ କେନ୍ତା ବୁନା ହେସି, ସେଟା ଦେଖୁନ୍। ନର୍ତ୍ତକୀ ମାନେ ଦେଖୁନ୍, ହାତୀର ଗୋଟେ ଦେଖୁନ୍ ମୁଦ୍ରା ଗୋଟେ ବନେଇଛନ୍। ହାତୀ ମୁଦ୍ରାରେ ଅଛି। ଆଞ୍ଚଲରେ ବି ଦେଖୁନ୍, ଏନ୍ତା ହାତୀର ସେପ୍‌ରେ ଅଛନ୍ ଦେଖୁନ୍, ନର୍ତ୍ତକୀ ମାନେ ଏଟା ଦେଖୁନ୍। ଧରିଆନୁ ହାତୀ ବେଲେ ତ ପାଖୁ ଦେଖବେ, ଜାନି ପକାବେ କେତେଟା ଡବଲ ଷ୍ଟାର ସପ୍ଟା, ସ୍କର୍ଟ ବର୍ଡର ଦୀପ ଟିକେ ଦେଖୁନ୍, ଆଇର ଡିଜାଇନ ମାନବାର ପଡବା ଦେଖୁନ୍, ପୁରା ଦେଖୁନ୍ ସାର୍ ପସନ୍ଦ ଲାଗିବା। ପୁରା ଟପ୍ ଟପ୍ କଲେକ୍ସନ ମାନେ ଆସିଯାଇ ଏଇଟା। ପାଟ ତ ଆପଣ ମାନେ ଏଇ ଡିଜାଇନ ଦେଖିଥିବେ, ପାଟର କଟନ କରାହେଇଛି। ଏଟା ଦେଖୁନ୍ କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପାଟରେ ଆପଣ ମାନେ ଏଇ ଡିଜାଇନର ଦେଖିଥିବେ, ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀରେ ଆପଣ ମାନେ ଏଟା ଦେଖୁନ୍ ନେଇ ପାରବେ, କେନ୍ତା ଦିଶୁଛେ। ସମ୍ବଲପୁରୀ ରୂପରେ ପାଇଯିବେ ସବୁ ନୂଆ ନୂଆ କଲେକ୍ସନ। ସବୁବେଲେ ନୂଆ ନୂଆ କଲେକ୍ସନ ହୋଲସେଲ ଦାମରେ। ଏଟା ଦେଖୁନ୍। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫିର୍ ପହଞ୍ଚିଲିନ ସମ୍ବଲପୁରୀ ରୂପ, ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ, ଯେନ୍ଟା କି ଅଛେ ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛେ। ଆଉ ବହୁତ ବଢ଼ିଆ ସମ୍ବଲପୁରୀ ଦୁକାନ, ସମ୍ବଲପୁରୀ ଶାଢ଼ୀର ଦୁକାନ, ଯେନ୍ ଜାଗାନୁ ଆପଣମାନେ ହୋଲସେଲ ଦାମରେ ସବୁ ପ୍ରକାରର ସମ୍ବଲପୁରୀ ଶାଢ଼ୀ ନେଇ ପାରବେ। A to Z ସବୁ କଲେକ୍ସନ ମିଲି ଯାଏସି। ଆଉ ତାଙ୍କର ଭିଡିଓ ତ କଣ୍ଟିନ୍ୟୁ ଆସୁଛି, ଗୁଟେ ଯୋଡ଼େ ହପ୍ତା ହେଲାନ ତାଙ୍କର ଭିଡିଓ ନା ଆସୁଥାଏ। ଆପଣମାନେ ବହୁତ ହି ଅପେକ୍ଷା କରିଥିଲେ, କମେଣ୍ଟରେ ବି ପଚରେଇଥିଲେ କେନ୍ତା ନା ଆସବାର ବୋଲି, ତ ଟ୍ରାଭେଲରେ ଥିଲେ ସେଥିଲାଗି ବୋଲି ନା ଆସୁଥାଏ। ଆଉ ଆଜିକା ସ୍ପେଶାଲ କଲେକ୍ସନ ଦେଖମା, ବିହାଘରିଆ ଲାଗି ଖାସ୍ ଖାସ୍ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, କେନ୍ ଲୋକେସନରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଦେଖୁନ୍, ତାଙ୍କର ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମର ଲୋକେସନ ଆପଣଙ୍କୁ ଦେଖେଇ ଦଉଛେ, ଭଲ ଭାବେ ଆପଣଙ୍କୁ ଆଇଡିଆ ଇହାନି ହେଇଯିବା। ଦେଖୁନ୍, ଦେଖୁନ୍, ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନ ଦେଖୁନ୍, ଏଇଟା ଟ୍ରେନଟା ବାହାରି କରି ଯାଉଛେ, ଏଇଟା ପୁରୀ ସାଇଡ୍ ଯିବା କି ନା ତ ଭୁବନେଶ୍ୱର ସାଇଡ୍ ଯିବା, ନା ତ ଇଆଡ଼ା ଝାରସୁଗୁଡ଼ା ସାଇଡ୍ ଯିବା। ଦେଖୁନ୍ ନା, ସମ୍ବଲପୁର ରେଲୱେ ଷ୍ଟେସନ ଜଷ୍ଟ ଏଇଟା ବାହାରୁଛେ। ଆଉ ଆପଣମାନେ ଦେଖୁନ୍, ଏତ୍କି ପାଖେ ହିଁ ଅଛେ, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଆପଣମାନେ ଆଇବେ ଆରାମସେ ଆପଣମାନେ ପହଞ୍ଚିଯିବେ। ଗାଡ଼ି ମଟର ବି ଦେଖୁନ୍ କେତେ ବଢ଼ିଆ ପାର୍କିଂର ସୁବିଧା ଅଛେ। ଆପଣମାନେ ଯେନ୍ସି ବାଟୁ ବି ଆସଲେ, ଏଇଟା ଦେଖୁନ୍, ସମ୍ବଲପୁର ଖେତରାଜପୁର ରେଲୱେ ଷ୍ଟେସନରୁ ଏଇଟା GM college ଗଲା ରାସ୍ତାରେ ଆପଣମାନେ ଦେଖୁନ୍, ଏଇଟା ମଝାମଝି ଯେନ୍ ଚେରୁଆପଡ଼ା ଅଛେ, ସେ ଚେରୁଆପଡ଼ାରେ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଟ୍ରେନଟା ବି ଇହାନି ଜଷ୍ଟ ଏଇଟା ଯାଉଛେ। ଆଉ ଆପଣମାନେ ଦେଖୁଛନ୍, ତାଙ୍କର ଦୁକାନକେ ଆସିଲେ କିଛି ଏନ୍ତା ପ୍ରକାରର କଲେକ୍ସନ ଦେଖୁନ୍, ସବୁ ପ୍ରକାରର କଲେକ୍ସନ, ସାର୍ଟ, ପିଲାକର ସାର୍ଟ, ସବୁ ପ୍ରକାରର ସାର୍ଟ ଅଛେ। ଇଆଡ଼େ ଦେଖୁନ୍, ଶାଢ଼ୀର ବି, ପାଟ ଶାଢ଼ୀର ବି ଏକ ସେ କଲେକ୍ସନ। ଗୁଟେ ଦୁକାନ ହିଁ ଆପଣମାନେ A to Z ସବୁ ପ୍ରକାରର କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଇବେ। ତ ଯାଉନ୍ ତାଙ୍କନୁ ପଚରାମା। ତ ମ୍ୟାଡ଼ାମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେର୍ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି ଖେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଇହାଁ ତ ଦେଖଲା GM college ଗଲା ରାସ୍ତାରେ ଅଛି। GM college ଗଲା ରାସ୍ତାରେ ତ ଆପଣଙ୍କୁ ଦେଖେଇଦେଲି। ଯେନ୍ ମାନେ ଆସୁଛନ୍, ଯଦି ବି ଫିର୍ ବି ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବର ଯେନ୍ ଦିଆହେଇଛି, କଲ୍ କରବେ ବେଲେ ଆପଣଙ୍କୁ ସୁବିଧାରେ ଆପଣଙ୍କୁ ଡାଇରେକ୍ସନ ବତେଇଦେବେ, ଆପଣମାନେ ଆସିକି ତାଙ୍କ ଦୁକାନେ ପହଞ୍ଚିକି ନେଇପାରବେ। ଆଉ ଏଇଟା ସବୁ ଅନଲାଇନ ବି ହେଇପାରବା ନାଇଁ? ଅନଲାଇନ ବି ହେଇପାରବା। ଅନଲାଇନ ବି ଦେଖୁନ୍, ଅନଲାଇନର ତ ସୁବିଧା ବହୁତ ବଢ଼ିଆ ଦେଇ ଦଉଛନ୍, ଅଲ୍ ଓଭର ଇଣ୍ଡିଆ ଦଉଛନ୍। ତା ସାଙ୍ଗେ ସାଙ୍ଗେ ଦୁସରା ଦେଶରେ ବି ଆପଣ ଦେଖୁଛନ୍ ବେଲେ ବି ଆପଣ ଯଦି ମଗାବେ ବେଲେ ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚେଇ ଦେବେ। ଆପଣଙ୍କୁ ସ୍ପିଡ ପୋଷ୍ଟ ୟା କୋରିୟରରେ ସବୁଥିର ବ୍ୟବସ୍ଥା ଅଛେ। ସ୍କ୍ରିନଶଟ କରିବେ, ଦିଆଯାଇଥିବା ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଲେ ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓ ଦେଖମା ପୁରା ସ୍ପେଶାଲ କଲେକ୍ସନ ମାନେ। ସ୍ପେଶାଲ କଲେକ୍ସନ ବିହାଘରିଆର? ବିହାଘରିଆ। ଆଉ ଆପଣଙ୍କର ଦୁକାନରେ ରେଟ୍ କେନ୍ତା ଲାଗ୍ସି? ରେଟ୍ ପୁରା ହୋଲସେଲ ରେଟ୍। ହୋଲସେଲ ରେଟ୍, ମାର୍କେଟ ନୁ ଚିପ୍ ପ୍ରାଇସରେ ମିଲିଯିବା ନାଇଁ? ଯେନ୍ ମାନେ ଆଇବେ ଦୁକାନକେ ପୁରା ପୁଷାବା। ହଁ। ହେନ୍ତା ହେନ୍ତା କଲେକ୍ସନ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ଆଜି ଦେଖମା ନବକୋଠିରେ। ନବକୋଠିରୁ ହିଁ ଆରମ୍ଭ। କଟନରେ ଦେଖମା। କଟନ ଶାଢ଼ୀରୁ ହିଁ ଦେଖମା। ଆମର ସପଟା ତ ଖୁଲା ରହେସି ସକାଲର 10ରୁ ପୁରା ରାତି 9 ବଜେ ତକ ପୁରା ଖୁଲା ରହେସି, ସବୁ ଦିନ ଖୁଲା। ସବୁ ଦିନ ଖୁଲା ରହେସି, ଦେଖୁନ୍। ଆପଣମାନେ ଯେତେବେଲେ ଆସଲେ ବି ନେଇ ପାରବେ। ନେଇ ପାରବେ। ଦେଖୁନ୍, ଆପଣମାନେ ଯଦି ଟ୍ରେନ ଅଛେ ବେଲେ ବି ଆପଣମାନେ ଟ୍ରେନର ଟାଇମିଂର ଚିନ୍ତା କରବାର ନାଇନ। ତାଙ୍କର ସପଟା ଦେଖୁନ୍, ନବକୋଠିରେ। ନବକୋଠିରେ ଅଛେ। ନବକୋଠିରେ ଯେନ୍ ନଅଟା କୋଠି ଥିସି, ଇନ ଦେଖୁନ୍, ଆଉ ଦୁଇଟା ଅଧିକା ଅଛି। ଏଟା 11 କୋଠି ଅଛେ। ଆଉ ଏଟା ଆଉ ଟିକେ ଛୋଟ ଛୋଟ ଅଛେ, ଆଉ ବଢ଼ିଆ କୋଠି ଅଛେ। ଏ ଦେଖୁନ୍ ଆଞ୍ଚଲ। ତାର ବଡିଟା। ଏଟା ହେଲା ପୁରା ବଡି ଦେଖୁନ୍, ଏକ ନମ୍ବର ଦିଶୁଛେ, ନବକୋଠି ପ୍ୟାଟର୍ନର ଦେଖୁନ୍, ଏଟା 11 କୋଠି ବାଲା ଶାଢ଼ୀ। ଏଟାର ପ୍ରାଇସ୍ କେତେ କହିଲେ କି? ପ୍ରାଇସଟା ଏଟା ମତେ ପଚରେଇ ଫୋନ କରିକି ପଚରେଇ ପାରବେ, ଯେନ୍ ଶାଢ଼ୀର ପ୍ରାଇସ୍ ନା କୁହାଏ, ଆପଣ ଫୋନ କରି ସବୁ ଶାଢ଼ୀର ପ୍ରାଇସ୍ କହି ନା ହୁଏ। ହୋଲସେଲ ଦାମ ବତେଇ ଦେବା, ସବୁ ଶାଢ଼ୀର ପ୍ରାଇସ୍ ତ ମେନସନ କରି ନା ହୁଏ ଯେହେତୁ। ଏଟା ଦେଖୁନ୍, ଏଟା ସୁନ୍ଦର କଲେକ୍ସନ ଅଛି, ଦେଖୁନ୍ ଆଞ୍ଚଲ। ବ୍ଲୁ କଲର, ସେଟା ପିଙ୍କ କଲରରେ ଥିଲା, ଏଟା ବ୍ଲୁ କଲରରେ ଅଛି। ଏ କଲର ତ ଆଉ ବଢ଼ିଆ ଦିଶୁଛେ। ଏଟା ବଢ଼ିଆ ଦିଶୁଛେ। ଏଟା ଧଡ଼ି ବି ଦେଖୁନ୍, କିଛି ଏନ୍ତା ପ୍ରକାର ଅଛି, ପାଟ ଧଡ଼ି ଅଛି, ଏଟା ହେଲା ତାର ବ୍ଲାଉଜ ପିସ୍। ବହୁତ ବଢ଼ିଆ। ପୁରା ଫିନିସିଂ କାମରେ ଅଛି। ବହୁତ ହି ଫିନିସିଂ ବାଲା କାମ। ତାପରେ ଦେଖମା ଏଟା ପାଟ ତ ଆପଣ ମାନେ ଏଇ ଡିଜାଇନ ଦେଖିଥିବେ, ପାଟର କଟନ କରାହେଇଛି। ଏଟା ଦେଖୁନ୍ କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପାଟରେ ଆପଣ ମାନେ ଏଇ ଡିଜାଇନର ଦେଖିଥିବେ, ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀରେ ଆପଣ ମାନେ ଏଟା ଦେଖୁନ୍ ନେଇ ପାରବେ। କେନ୍ତା ଦିଶୁଛେ। ସମ୍ବଲପୁରୀ ରୂପରେ ପାଇଯିବେ ସବୁ ନୂଆ ନୂଆ କଲେକ୍ସନ। ସବୁବେଲେ ନୂଆ ନୂଆ କଲେକ୍ସନ ହୋଲସେଲ ଦାମରେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍ ପୁରା ପାଟ ଡିଜାଇନର କଟନ। ଏକ ନମ୍ବର ଲାଗୁଛେ ଦେଖୁନ୍, ପାଟ ଡିଜାଇନର କଟନ ଶାଢ଼ୀ। ଏନ୍ତା କଲେକ୍ସନ ଧୀରେ ଧୀରେ କରି ସବୁ ଆସତେ ଯାଉଛେ। ଆପଣ ମାନେ ଭିଜିଟ କରୁନ୍, ଜାନି ପାରବେ। ଏଟା ତାର ବ୍ଲାଉଜରେ ୱାର୍କ ବି ଅଛି। ୱାର୍କ ବି ଅଛି ଦେଖୁନ୍, ବହୁତ ବଢ଼ିଆ ଲାଗବା। ଆଉ ଶାଢ଼ୀ ମାନଙ୍କର ଯଦି ପ୍ରାଇସ୍ ନାଇଁ କହେବାର ଆପଣ ମାନେ ଦୁଇ ପିସ୍ ଆସିଛେ, ଯାର ଅର୍ଡର କରବାର ଅଛି ଟିକେ ଜଲଦି କରବେ। ଜଲଦି କରୁନ୍। ଦେଖୁନ୍, ଏନ୍ତା ଷ୍ଟକ୍ ମାନେ ପହଲା ହିଁ ଏଟା ବି ଗୁଟେ ଅଛେ, ପାଟ ଡିଜାଇନର କଟନରେ ଆସିଛେ। ରାମା ଗ୍ରୀନ କଲର ଅଛେ ଦେଖୁନ୍, ପର୍ପଲ ଧଡ଼ି ଆଞ୍ଚଲରେ ଏକ ନମ୍ବର ଲାଗୁଛେ ଦେଖୁନ୍ ଏଟା। ଏ ଦେଖୁନ୍ ଆଞ୍ଚଲ। ପିନ୍ଧଲେ ବି ବହୁତ ସୁନ୍ଦର ଦେଖାଯିବା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗବା ଏ କଲେକ୍ସନ। ଏଟାର ତାର ୱାର୍କରେ ଅଛି। ୱାର୍କଟା ବହୁତ ସୁନ୍ଦର ଅଛି। ବହୁତ ହି ବଢ଼ିଆ ୱାର୍କ ଆସବା, ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବି ଯୁଡ଼ା କହେଲେ ମିଲିଯିବା। ଏଟାର ବି ଯୁଡ଼ା ଯୁଡ଼ା କହେବେ ବେଲେ ମିଲିଯିବା। ଏଟା ଅଛେ ଷ୍ଟାରରେ। ଷ୍ଟାର ଡିଜାଇନରେ ଅଛେ। ଷ୍ଟାର ସବଟା ଅଛେ। ଆର ଦେଖୁନ୍ ଦୀପର ଡିଜାଇନ କେନ୍ତା ଅଛେ ଦେଖୁନ୍, ଡବଲ ଷ୍ଟାର ସବଟା, ସ୍କର୍ଟ ବର୍ଡର ଦୀପ ଡିଜାଇନ ଦେଖୁନ୍, ଆଇର ଡିଜାଇନ ମାନବାର ପଡ଼ବା ଦେଖୁନ୍, ପୁରା ଦେଖୁନ୍ ସାର୍ ପସନ୍ଦ ଲାଗିବା। ପୁରା ଟପ୍ ଟପ୍ କଲେକ୍ସନ ମାନେ ଆସି ଯାଇଛେ। ଦେଖୁନ୍, ଆଚ୍ଛା, ଟପ୍ ଟପ୍ ସିଲେକ୍ଟେଡ କଲେକ୍ସନ ବିହା ସିଜନରେ ଖାସ୍ ଆସିଛି ଦେଖୁନ୍, ଇ କଲେକ୍ସନ ନେଇ ପାରବେ। ଏଟାର ପ୍ରାଇସ୍ ବି ଆପଣମାନେ ଫୋନ କରି ପଚରୁନ୍, ଆପଣଙ୍କୁ ପୁରା ହୋଲସେଲ ରେଟ୍ ବତେଇ ଦିଆହେବା। ଆଉ ସବୁବେଳେ ରିପ୍ଲାଏ ଦେବାର ଲାଗି ରେଡ଼ି ଥିସନ୍, ଆପଣ ଯେନ୍ ସମୟରେ ମେସେଜ କରିବେ ଆପଣଙ୍କୁ ମିଲିଯିବା ରିପ୍ଲାଏ। ତାର ସାଙ୍ଗେ ସାଙ୍ଗେ ଦେଖମା। ଏଟା ଗୁଟେ ଦେଖୁନ୍। ସପ୍ତାରେ କେନ୍ତା ବଢ଼ିଆ ସୁନ୍ଦର ସପ୍ତା ଟାଇପର ଅଛି ଡିଜାଇନ। ଆଉ କଲର କମ୍ବିନେସନ ପୁରା ବଢ଼ିଆ। ବଢ଼ିଆ ଅଛି ଦେଖୁନ୍। ଦେଖୁନ୍ ଆଞ୍ଚଲ। ତାର ବଡିଟା। ତା ବଡିଟା ଦେଖୁନ୍, ଏକ ନମ୍ବର ଲାଗବା। ତାର ବ୍ଲାଉଜରେ ୱାର୍କ ଆସବା। ବ୍ଲାଉଜ ପିସ୍ ତାର ୱାର୍କ ଆସବା ଦେଖୁନ୍। ସପ୍ତାରେ ଆସବା, ତାପରେ ବ୍ଲାଉଜ ପିସ୍‌ରେ ୱାର୍କ ଆସବା। ୱାର୍କ ଆସବା ଦେଖୁନ୍। ଏନ୍ତା କଲେକ୍ସନ ଖୁଜବେ ବେଲେ କାହିଁ ନା ମିଲେ। କାହିଁ ନା ପାନ୍ ଦେଖୁନ୍, ସପ୍ତା ଥାଇକି ବ୍ଲାଉଜ ପିସ୍ ୱାର୍କ। ଆଜିର କଲେକ୍ସନ ଦେଖୁନ୍, ପୁରା ବଛା ବଛା ସିଲେକ୍ଟେଡ ଶାଢ଼ୀ, ଆପଣଙ୍କୁ ପୁରା ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଇ ଶାଢ଼ୀ ମାନେ ଫାର୍ଷ୍ଟ ଟାଇମ୍ ଦେଖବେ, ଆଜିକା କେତେଟା ଶାଢ଼ୀ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ତାପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡିରେ ଦେଖୁନ୍। ଏଟା ତାର ବ୍ଲାଉଜ ଆସବା। ବ୍ଲାଉଜ ବି ଆସିଯିବା। ସପ୍ତାରେ ବ୍ଲାଉଜ ପିସ୍ ନାଇଁ ଥାଏ, ଏଟା ସପ୍ତାରେ ବ୍ଲାଉଜ ପିସ୍ କରା ହେଇଛି। ଏଟା ବ୍ଲାଉଜ ପିସ୍ ବି ଅଛି ଦେଖୁନ୍, ସପ୍ତାରେ ତ ପ୍ରାୟ ନା ଆସେ। ସେଟା ରେଡ୍‌ରେ ଅଛି, ଏଟା ଗ୍ରୀନ ଆଉ ହ୍ୱାଇଟ୍‌ରେ ଅଛି। ଗ୍ରୀନ ସପ୍ତାରେ ଅଛି ଦେଖୁନ୍ ଏଟା। ସେମ୍ ଡିଜାଇନ ହେ, କଲର ଅଲଗା ଅଛି। କଲର ଅପସନ ବି ମିଲିଯିବା। ଏ ଦେଖୁନ୍ ଆଞ୍ଚଲ। ଆପଣମାନଙ୍କୁ ନୂଆ ଡିଜାଇନ ସବୁବେଲେ ଦରକାର, ସେଥିପାଇଁ ଆମେ ବି ନୂଆ ନୂଆ ଡିଜାଇନ, ନୂଆ କଲେକ୍ସନ ସବୁବେଲେ ସବୁବେଲେ ଅପଡେଟେଡ କଲେକ୍ସନ ଆସୁଥିସି ତାଙ୍କର ଏ ଦୁକାନରେ। ଆପଣମାନେ ନେଇ ପାରବେ ଏଟା ତାଙ୍କର ଦୁକାନକେ ଆସିକରି ୟା ଅନଲାଇନ ଆସିକରି। ଷ୍ଟାରରେ ଅଛି, ସପ୍ତାରେ ଅଛି। ଷ୍ଟାର। ଡବଲ ଷ୍ଟାର ସପ୍ତା, ମେହେନ୍ଦି କଲର। ତାପରେ ମେହେନ୍ଦି କଲର, ଏ କଲର ବି ଯାଏ ନାଇଁ। ମାନେ ବିଲକୁଲ ନା ଛାଡ଼େ। କଲରର ଗ୍ୟାରେଣ୍ଟି ରହେବା। ଗ୍ୟାରେଣ୍ଟି ରହେବା। କଲରର ଫୁଲ ଗ୍ୟାରେଣ୍ଟି। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଟା ପୁରା ବଡି ଦେଖୁନ୍, ଏକ ନମ୍ବର ଅଛି। ଦେଖୁନ୍, ହାଇ କ୍ୱାଲିଟି ଦେଖୁନ୍, ସୂତା ଗ୍ୟାରେଣ୍ଟି, କଲର ଗ୍ୟାରେଣ୍ଟି, ଲମ୍ବା ଚଉଡ଼ା ସବୁଥିରେ ଗ୍ୟାରେଣ୍ଟି ରହେବା। ସମ୍ବଲପୁରୀ ରୂପ ଯେହେତୁ ହୋଲସେଲ ଗୁଦାମ ଶୋରୁମ ହେ, ଆପଣଙ୍କୁ ପୁରା ପ୍ରପର ଗ୍ୟାରେଣ୍ଟି ସହିତ ଆପଣଙ୍କୁ ମିଲି ଯାଉଛି। ଆପଣ ଯଦି ଆଇବେ ବେଲେ ବହୁତ ହି ବଢ଼ିଆ ପୋଷାବା। ଏଟା ଆସିବା ମାଛ ସପ୍ତା। ମାଛ ସପ୍ତା ଦେଖୁନ୍, ତଲେ ଦୁଇ ଲାଇନ ମାଛ, ଉପରେ ଦୁଇ ଲାଇନ ମାଛର ସପ୍ତା ଅଛି। ଆଉ ବହୁତ କଲେକ୍ସନ ଅଛେ, ଯେନ୍ଟା କି ମୁଇଁ ନାଇଁ ଦେଖାବା। ସେଟା ଦୁକାନକେ ଆସଲେ ଦୁକାନକେ ଆସଲେ ଯାକେ ଦେଖିପାରବେ। ସେ କଲେକ୍ସନ ମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ଅଛେ, ଆପଣ ନେଇ ପାରବେ। ଦେଖୁନ୍, ଡବଲ ମାଛ ସପ୍ତାରେ ଅଛେ। ତାପରେ ଦେଖମା। ଏଟା ଗୋଟେ ଡିଜାଇନଟେ ଅଛି। ଏଟା ଦେଖୁନ୍, ସପ୍ତାର ଡିଜାଇନ ଅଛେ। ଏଟା ତାର ଆଞ୍ଚଲଟା। ଏଟା ଦେଖୁନ୍ ଆଞ୍ଚଲ। ତାର ବଡି। ଏଟା ହେଲା ପୁରା ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଆପଣଙ୍କୁ ପୁରା ଦେଖୁନ୍ ସାର୍, ପସନ୍ଦ ଲାଗିବା, ଏକ ନମ୍ବର କଲେକ୍ସନ, ବହୁତ ହି ବଢ଼ିଆ ଜବରଦସ୍ତ। ସବୁ ପୁରା ହୋଲସେଲ ପ୍ରାଇସ୍ ଲାଗବା। ଆଉ ଏଟା ହୋଲସେଲ ପ୍ରାଇସ୍‌ରେ ହିଁ ଆପଣମାନେ ନେଇପାରବେ। ଦେଖୁନ୍, ମାର୍କେଟ ପ୍ରାଇସ୍ ନୁ ତାଙ୍କନୁ ଯେନ୍ତା କଲେ ବି ଶସ୍ତାରେ ହିଁ ପାଇବେ, ହୋଲସେଲ ପ୍ରାଇସ୍ ଯେହେତୁ ହେ। ଟ୍ରିପଲ ଷ୍ଟାର ସପ୍ତା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର ସପ୍ତା କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ଆପଣମାନେ ନେଇପାରବେ। ଆଜି କମ୍ ଦାମର ଶାଢ଼ୀ ମାନେ ନାଇଁ ଦେଖାବା। ସେଟା ସବୁବେଲେ ଆଭେଲେବଲ ଥିସି। 500ରୁ ଷ୍ଟାର୍ଟ ହେଇଯାଏସି। 500ରୁ ତାଙ୍କର ଦୁକାନରେ ଷ୍ଟାର୍ଟ ହେଇଯାଏସି। ଆଜିର ଭିଡ଼ିଓ ସ୍ପେଶାଲି ରହେଲା ବିହାଘରିଆର କ୍ୱାଲିଟି ବାଲା କଲେକ୍ସନ, ଲକ୍ଜରିଆ ପ୍ରିମିୟମ କଲେକ୍ସନ। ଏଟା ଫ୍ୟାନ୍ସି ବର୍ଡରରେ। ଫ୍ୟାନ୍ସି ବର୍ଡରରେ ଅଛେ, ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଫ୍ୟାନ୍ସି ବର୍ଡରରେ ବି ଡିଜାଇନ ଅଲଗା ଅଲଗା ବାହାରିଯିବା। ପରଭା ଡିଜାଇନ ଅଛେ, ଦେଖୁନ୍ ଏଟା। ମୁଁ ଏଟା ଗୁଟେ ଗୁଟେ ପିସ୍ ଦେଖେଇ ଦଉଛେଁ, ତାର ଡିଜାଇନ କଲର ବି ଅଲଗା ମିଲିଯିବା। ଡିଜାଇନ କଲର ମାନେ ବି ବହୁତ ସାରା ଆଭେଲେବଲ ଅଛେ। ତାପରେ ଦେଖମା, ଆପଣ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ସମ୍ବଲପୁରୀ ଶାଢ଼ୀ। ଏଟା ଗୁଟେ ବ୍ଲାଉଜ ୱାର୍କରେ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍ ଆଞ୍ଚଲ, ଏଟା blouse piece work. Blouse piece work ଆସବା ଏଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଉ ଇହାନି ଡବଲ ବର୍ଡର ପସନ୍ଦ ନା କରବା, ଏନ୍ତା ଚଉଡ଼ା ବର୍ଡର ଟିକେ ମାନେ ସିଙ୍ଗଲ ବର୍ଡରରେ ପସନ୍ଦ କରୁଛନ୍। ଇ ଟାଇପର କଲେକ୍ସନ ବି ଆସି ଯାଇଛି ବହୁତ। ବହୁତ ହି ବଢ଼ିଆ ଚାଲୁଛେ କଲେକ୍ସନ। ଏଟାର କଲର ଅପସନ ବି ଅଛେ। ଦେଖୁନ୍, ଏଟା ପିଙ୍କରେ ଅଛେ। ପିଙ୍କ କଲରରେ ଅଛେ ଏଟା ଦେଖୁନ୍। ଏଟା ଗୁଟେ କଲର। କଲର ଅପସନ୍ ବି ଆଭେଲେବଲ୍ ଅଛେ, ଯାହାକି ଯେନ୍ କଲର ପସନ୍ଦ ଲାଗବା। ଏଟାର ଆଉ ଗୁଟେ କଲର ବି ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ସ୍କ୍ରିନଶଟ କରି ଟିକ୍ ମାରି ପଠଉଛେ, ଆପଣଙ୍କୁ ପୁରା ଫଟୋ ମିଲିଯିବା, ଆପଣଙ୍କୁ ବୁକିଂ କରବା ଲାଗି ସୁବିଧା ହେବା। ତାପରେ ଦେଖମା। ଏଟା ଗୁଟେ ବଢ଼ିଆ କଲେକ୍ସନ ଦେଖୁନ୍। ଏଟା ଗୁଟେ ଜବରଦସ୍ତ କଲେକ୍ସନ ଦେଖୁନ୍। ପୁରା ଦେଖୁନ୍ ସେ ଯେନ୍ତା ପସନ୍ଦ ଲାଗିବା, ଆଖିକି ଯେନ୍ତା ପୁରା ଭଲ୍ ଲାଗବା, ଏଟା ସେ କଲେକ୍ସନ। ସପ୍ତା ଅଛେ ଦେଖୁନ୍, ତଲେ ଉପରେ କେତେ ଫିନିସିଂ ଦେଖୁନ୍। ଏଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଏଟା ବହୁତ ଜଲଦି ବୁକିଂ ବି ଏଟା ଦେଖୁନ୍, ଆଞ୍ଚଲ ଏଟା ବ୍ଲାଉଜ, ଏଟା ଭିଡିଓରେ ଖାଲି ଆସବାର ବି ଲାଗବା ଦେଖୁନ୍। ଏନ୍ତା ଟାଇପର କଲେକ୍ସନ ସମସ୍ତେ ଖୋଜୁଥିସନ୍ ଦେଖୁନ୍, ମିଲେ ନାଇଁ କାହିଁ। ସପ୍ତା ବାଲା ଶାଢ଼ୀ ଦେଖୁନ୍। ତାର ବ୍ଲାଉଜ ପିସ୍ ବି ଫିର୍ ବ୍ଲାଉଜ ପିସ୍ ଆସବା ଦେଖୁନ୍। ଛୋଟ ଛୋଟ ସପ୍ତାରେ ଦେଖୁନ୍ କେତେ ଫିନିସିଂ ବାଲା କାମ କରାହେଇଛେ, ଲାଇଟ୍ କଲର ଅଛେ। ଏଟାର ପ୍ରାଇସ୍ ବି ଫୋନ କରି ପଚରାବେ ନାଇଁ? ହଁ, ଫୋନ କରି। ଆପଣଙ୍କୁ ପୁରା ହୋଲସେଲ ପ୍ରାଇସରେ ଆପଣଙ୍କୁ ମିଲିଯିବା। ଯେନ୍ ମାନେ ନେବା ଲାଗି ଚାହୁଁଛନ୍ ଟିକେ ଜଲଦି ବୁକିଂ କରବେ, ଯେ ପହଲା ବୁକିଂ କରବେ ସେ ହିଁ ପାଇପାରବେ କଲେକ୍ସନ, ଲିମିଟେଡ୍ କଲେକ୍ସନ ଅଛେ। ଏଟା ଦେଖୁନ୍ ଆଠ ଧଡ଼ିରେ ଅଛେ, ଏକ ନମ୍ବର ଅଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖୁନ୍ ଆଞ୍ଚଲ। ଏ ତାର ବଡିଟା। ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ହାତୀ ସବାରି କେନ୍ତା କାମ କରାହେଇଛେ, କାରୁକାର୍ଯ୍ୟ ଦେଖୁନ୍। ଇ ଶାଢ଼ୀ ମାନଙ୍କର ବି ଆପଣମାନେ ଫୋନ କରିକି ପ୍ରାଇସ୍ ପତ୍ର ପଚରୁନ୍, ଆପଣଙ୍କୁ ହୋଲସେଲ ରେଟ୍ରେ ମିଲିଯିବା ସବୁ ଶାଢ଼ୀ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ମୟୂର ଡିଜାଇନରେ ଆସି ଯାଇଛେ। ଏଟା ବି ଦୁଇ ପିସ୍ ଅଛେ। ଦେଖୁନ୍ ଆଞ୍ଚଲ। ଆଉ ତାର ବଡିଟା। ଆଉ ବଡି ଦେଖୁନ୍, ଏଟା ବି ଦୁଇ ପିସ୍ ଅଛେ। ବହୁତ ବଢ଼ିଆ ଲାଗବା କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଆସିଯିବା ବ୍ଲାଉଜ ୱାର୍କ। ଚୁରା ଚୁରା। ତାରପରେ ଦେଖମା ଗୁଟେ ବ୍ଲାଉଜ ପିସ୍ ୱାର୍କରେ। ଦେଖୁନ୍। ଏ ବର୍ଡରରେ ଷ୍ଟାଣ୍ଡାର୍ଡ ବର୍ଡର ଅଛେ। ବ୍ଲାଉଜ ପିସ୍ ୱାର୍କରେ ବି ଆସିଯିବା ଏଟା। ଏ ଦେଖୁନ୍ ଆଞ୍ଚଲ। ଏଟା blouse piece work. Blouse piece work. ଏକ ନମ୍ବର ଅଛେ। ଏଟା ତାର ପୁରା ଫୁଲ ବଡିଟା। ବଡି ଦେଖୁନ୍, ଫୁଲ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଆପଣ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଦେଖୁନ୍, ବହୁତ ହି ବଢ଼ିଆ ବଢ଼ିଆ ସୁନ୍ଦର ଭାଇରାଲ କଲେକ୍ସନ ଆସିଯାଇଛେ ସବୁ। ଆଜିର ଭିଡିଓରେ ଦେଖବେ, ସବୁ ଶାଢ଼ୀ ଗୁଟେ ଗୁଟେ ଡିଜାଇନ ଭାଇରାଲ ହେବା। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ସୁନ୍ଦର କଲେକ୍ସନ। ରାମା ଗ୍ରୀନ କଲର ଅଛେ ଏଟା ଦେଖୁନ୍, ଏଟା ଚଉଡ଼ା ଧଡ଼ିରେ ଅଛେ। ଦେଖୁନ୍, କ୍ଲାସିକ ଶାଢ଼ୀ ଦେଖୁନ୍। ଏ ଶାଢ଼ୀ ମାନେ ଦେଖୁନ୍, ସବୁ ଦୁକାନରେ ଦେଖବାର୍ ଲାଗି ନାଇଁ ପାନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ମଙ୍ଗା ଶାଲ ଦେଖୁନ୍, କେନ୍ତା ଶାଢ଼ୀ ବୁନା ହଉଛେ, ଶାଢ଼ୀର କେନ୍ତା କାରୁକାର୍ଯ୍ୟ କେନ୍ତେ ବୁନା ହେସି, ସେଟା ଦେଖୁନ୍। ଆଞ୍ଚଲରେ ସବୁ ପଇସା ଅସୁଲ ହେ। ଆଞ୍ଚଲରେ ପଇସା ଅସୁଲ ହେ। ଦେଖୁନ୍, ହେତ୍କି ସୁନ୍ଦର କଲେକ୍ସନ। ଏଟା ତାର ବଡିରେ ଦେଖୁନ୍, ହାଇ କ୍ୱାଲିଟିର ଦେଖୁନ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ ସମ୍ବଲପୁର ରେଲୱେ ଷ୍ଟେସନ ପାଖେ ଥିବା ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମ ସମ୍ବଲପୁରୀ ରୂପରେ। ଆଉ ତାର ପ୍ରାଇସ୍ ଆପଣମାନେ ଫୋନ କରି ପଚରୁନ୍, ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ତାରପରେ ଦେଖମା, ଏଟା ବି ଗୋଟେ ଦେଖୁନ୍, ଥିମ୍ ବାଲା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ନର୍ତ୍ତକୀ ମାନେ ଦେଖୁନ୍, ହାତୀର ଗୋଟେ ଦେଖୁନ୍ ମୁଦ୍ରା ଗୋଟେ ବନେଇଛନ୍। ହାତୀ ମୁଦ୍ରାରେ ଅଛେ। ଆଞ୍ଚଲରେ ବି ଦେଖୁନ୍, ଏନ୍ତା ହାତୀର ସେପ୍‌ରେ ଅଛନ୍ ଦେଖୁନ୍ ନର୍ତ୍ତକୀ ମାନେ। ଏଟା ଦେଖୁନ୍, ଧୁରିଆନୁ ହାତୀ ବେଲେ ଲାଗୁଥିବା, ପାଖୁ ଦେଖବେ ଜାନି ପକାବେ କେତେଟା ନର୍ତ୍ତକୀରେ ହାତୀର ସେପ୍ ବନେଇଛନ୍। ଦେଖୁନ୍, ତଲେ ଉପରେ ହାତୀ, ଏଟା ବି ଆଞ୍ଚଲ ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ଥିମ୍ ବାଲା। ଆର୍ ତାର ବଡିଟା ଦେଖମା, ବହୁତ ସୁନ୍ଦର ହେଇଛେ। ଦେଖୁନ୍, ଆପଣମାନେ ଦେଖୁନ୍, ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍, କାହିଁ ଖୋଜି ଆସୁନ୍ ନାଇଁ ପାନ୍, ଆଉ ଆପଣମାନେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ ନେଇ ପାରବେ। ଏଟା ଦେଖୁନ୍, ମାଛ ଧଡ଼ିରେ ଅଛେ, ବହୁତ ହି ବଢ଼ିଆ ଲାଗୁଛେ କଲରଟା ବି, ଆଉ ସାଇନିଂ ବି ପୁରା ପାଟ ଲେଖେ ଚମକୁଛେ। ତାପରେ ଦେଖମା, ସବୁ ନୂଆ କଲେକ୍ସନ ଆସିଯାଇଛେ। ଏନ୍ତା ଏନ୍ତା କଲେକ୍ସନ ଅଛେ, ସେନ୍ତା କି ଭିଡିଓରେ ବି ଦେଖେଇ ନାଇଁ ହୁଏ, ସେଟା ମାନେ ଆପଣମାନେ ଆସବେ ବେଲେ ଦୁକାନକେ ଦେଖି ପାରବେ। ଏଟା ଗୋଟେ ସପ୍ତା। ଏଟା ଗୋଟେ ଦେଖମା, ସପ୍ତାର ଡିଜାଇନ ଅଛେ। କ୍ରସ୍ ସପ୍ତାରେ ଅଛେ। କ୍ରସ୍ ସପ୍ତା ଏଟା ଦେଖୁନ୍, ଆଞ୍ଚଲ ଛଅ ଧଡ଼ିରେ ଅଛେ। ଏଟା ବଡି ଦେଖୁନ୍, ଛଅ ଧଡ଼ି ବାଲା ଶାଢ଼ୀ, ସପ୍ତା ଦେଖୁନ୍, କ୍ରସ୍ ସପ୍ତା। ଏଟାର ବ୍ଲାଉଜ ପିସ୍ ଆସବା। ଏଟାର ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ସପ୍ତା ଥାଇକରି ବି। କଲର ବି ଦେଖୁନ୍, ବହୁତ ବଢ଼ିଆ କଲରରେ ଅଛେ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଅପଡେଟେଡ୍ କଲେକ୍ସନ। ଆଜିର ଭିଡିଓରେ ସବୁ 100 ସବୁ ଟପ୍ କଲେକ୍ସନ ମାନେ ଦେଖାମା। ଟପ୍ କଲେକ୍ସନ ମାନେ, ଲକ୍ଜରିୟସ୍ ପ୍ରିମିୟମ କଲେକ୍ସନ ମାନେ। ତାପରେ ଦେଖମା। ଏଟା ଗୋଟେ ନବକୋଟି ପ୍ୟାଟର୍ନରେ ଅଛେ। ତାର କଲର ପୁରା ମାନେ ଫିନିସିଂ ୱାର୍କ ବହୁତ ବଢ଼ିଆ ଅଛେ। ଛୋଟ ଛୋଟ ପ୍ରିଣ୍ଟ ଅଛେ କୁଠି ମାନେ। ଛୋଟ ପ୍ରିଣ୍ଟ ଅଛେ। ଆର୍ ଫିନିସିଂ ଆର୍ କ୍ୱାଲିଟି ଦେଖୁନ୍। ପୁରା କ୍ୱାଲିଟି ବାଲା ଶାଢ଼ୀ ବୋଲବେ। ବହୁତ ହି ହାଇ କ୍ୱାଲିଟି ବାଲା ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆସବା। ଇ ସବୁ ଶାଢ଼ୀ ରହେ ନାଇଁ, ବହୁତ ଜଲଦି ନେଇ ଯାଏସନ୍ ଆସିକି। ଆପଣ ମାନେ ଜଲଦି ବୁକିଂ କରବେ। ଜଲଦି ବୁକିଂ କରବେ ବେଲେ କଲେକ୍ସନ ପାଇ ପାରବେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକରି ଦେଖୁନ୍, ଆପଣ ମାନେ ଦେଖୁନ୍, ଏତ୍କି ବଢ଼ିଆ। ଏଟା ଦୁଇଟା ପିସ୍ ଆଇଛେ। ଦୁଇଟା ପିସ୍ ଆଭେଲେବଲ୍ ଅଛେ, ଆପଣ ମାନେ ଏଟା ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୋଟେ ବଢ଼ିଆ କଲେକ୍ସନ। ଏଟା ଗୋଟେ ବି ଦେଖମା, ଏଟା ବି ଦେଖୁନ୍, ନବକୋଟି ପ୍ୟାଟର୍ନରେ ଅଛେ, ଏଟା ବି କୋଠି ବାଲା। ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ପୁରା ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। ଏଇ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ଅର୍ଡର କରବାର ପ୍ରୋସେସ୍ ବହୁତ ହି ସିମ୍ପଲ୍ ହେ। ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଫଟୋ ପଠଉନ୍, ଆଡ୍ରେସ୍ ଆଉ ପେମେଣ୍ଟ ଦେଇକରି ଅନଲାଇନ୍ ଅର୍ଡର କରିପାରବେ। ଏଟା ଦେଖୁନ୍, ଟ୍ରିପଲ୍ ସପ୍ତା ଶାଢ଼ୀ ଦେଖୁନ୍, କ୍ୱାଲିଟି ଟିକେ ଦେଖୁନ୍, ଏଟା ବିହାଘରିଆ ଶାଢ଼ୀ ମାନେ, ବିହା ବରପନରେ ଆପଣମାନେ ଏଟା ମାନେ ପିନ୍ଧିଥିବେ ହେଲେ ପଚରଉଥିବେ କିନୁ ଆନିଛ ବୋଲି ଶାଢ଼ୀଟା। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ରୟାଲ ଲାଗୁଛେ କଲେକ୍ସନଟା। ଆପଣ ଯେନ୍ ଟାଇପର ଖୁଜବେ ସବୁ ମିଲିଯିବା। ସବୁ ମିଲିଯିବା। ଦେଖୁନ୍, ଆଉ ଯେନ୍ ମାନେ ହୋଲସେଲ୍ ଦାମରେ ନେବାର୍ ଲାଗି ଚାହୁଁଛନ୍, ତାଙ୍କର ନମ୍ବରରେ ଫୋନ୍ କରି ପଚରୁନ୍ ୟା ଫଟୋରେ ପଚରୁନ୍, ହ୍ୱାଟ୍ସଆପରେ ପଚରୁନ୍, ଆପଣଙ୍କୁ ହୋଲସେଲ୍ ପ୍ରାଇସ୍ ବତେଇ ଦିଆହେବା। ତାପରେ ଦେଖୁନ୍, ଏଟା ବି ଗୁଟେ ଦେଖୁନ୍, ରାମା ଗ୍ରୀନର କେନ୍ତା ଶାଢ଼ୀଟେ କଲର୍ ଅଛେ ଦେଖୁନ୍, ଏଟା ଦେଖୁନ୍, ଗଛରେ ଦେଖୁନ୍। ଏଟା ଗଛ ଥାଇ କେତେ ବଡ଼ ଡିଜାଇନ ଅଛେ। ହାତୀ ଉପରେ ଏଟା ନର୍ତ୍ତକୀ। ଦେଖୁନ୍ ଆଞ୍ଚଲ। ଆଞ୍ଚଲ। କିଛି ଏନ୍ତା ପ୍ରକାର ଅଛେ। ଏଟା ହେଲା ପୁରା ବଡିରେ ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ ଇ ଭାଇରାଲ କଲେକ୍ସନ। ସମ୍ବଲପୁରୀ ରୂପ ହୋଲସେଲ୍ ଗୁଦାମ, ଯେନ୍ଟା କି ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଏତ୍କି ପାଖେ ଅଛେ ଯେ ଆପଣମାନେ ଚାଲତେ ଆସବେ, ରେଲୱେ ଷ୍ଟେସନ ଉତରବେ, ଶାଢ଼ୀ ଘିନିକରି ଆଉ ଗୁଟେ ଟ୍ରେନରେ ବି ଆପଣଙ୍କର ଘର ଯାକ ଆରାମସେ ପହଞ୍ଚି ପାରବେ। କଟକ, ଭୁବନେଶ୍ୱର ସାଇଡ୍ ନୁ ବି ଆସିକରି ଆପଣମାନେ ଘିନିକରି ଯାଇପାରବେ। ଆଉ ଆସୁଛନ୍ ବି ବହୁତ, ଆପଣମାନେ ବି ଆସୁନ୍। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡିରେ ଦେଖୁନ୍, ଏକ ନମ୍ବର ଅଛେ। ରେଲୱେ ଷ୍ଟେସନରୁ ଚାଲିକି ପଲେଇ ଆସବେ। ଚାଲିକରି ପଲେଇ ଆସବେ। ଦେଖୁନ୍, ଅଟୋ ବି ଧରବାର ନାଇଁ ପଡ଼େ। ଦେଖୁନ୍, ଏଇଟା ଦେଖୁନ୍, ଡବଲ ବର୍ଡର ମାଛ ଧଡ଼ି। ଏଟାର ବି ଫୋନ୍ କରି ଆପଣମାନେ ପ୍ରାଇସ୍ ପଚରୁନ୍, ଆପଣଙ୍କୁ ହୋଲସେଲ୍ ପ୍ରାଇସ୍ ବତେଇ ଦିଆହେବା। ଏକ ସେ ଏକ କଲେକ୍ସନ୍, ଯାହା ଯାହା କଲେକ୍ସନ୍ ଦେଖୁଛନ୍ ଆପଣମାନେ, ଏଟା ସବୁ ଅନଲାଇନ୍ ମଗେଇ ପାରବେ। ତାରପରେ ଦେଖମା, ଏଟା ବି ଚଉଡ଼ା ଧଡ଼ିରେ ଅଛେ। ଏଟା ବି ୱାର୍କରେ ଆସିବା ତାର ବ୍ଲାଉଜ। ଏଟା ଦେଖୁନ୍ ଆଞ୍ଚଲ, ଏଟା ଦେଖୁନ୍ ବ୍ଲାଉଜ ପିସ୍ ବି ହେଭି ୱାର୍କ ଅଛେ। ଆଉ ଆପଣମାନେ ଏଟା ନେଇ ପାରବେ, ବେବି ପିଙ୍କ। ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା ବି ଆପଣମାନେ ନେଇ ପାରବେ ସବୁ ହୋଲସେଲ୍ ଦାମରେ। ତାରପରେ ଦେଖମା, ରାମା ଗ୍ରୀନ କଲରରେ ଅଛେ। ଏଟା ବ୍ଲାଉଜ ୱାର୍କ ଆସିବା। Double border blouse piece work ଆସବା। ଡବଲ ବର୍ଡର ଦେଖିଥିବେ ଆପଣମାନେ ବହୁତ ସାରା କଲେକ୍ସନ୍। ଏଟା ବି ଦେଖୁନ୍, ତାର ଲେଭେଲ ଟିକେ ଦେଖୁନ୍, ଆପଣମାନେ ଜାନି ପକାବେ ଶୋରୁମର କ୍ୱାଲିଟି ଶାଢ଼ୀ କେନ୍ତା କୁହାଯାଏସି। ଏଟା ହେଲା ବ୍ଲାଉଜ ପିସ୍ ୱାର୍କ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍। ଏଟା 15 ବରଷ ବାଦ ବି ବାହାର କରାବେ ବେଲେ ଏନ୍ତା ଦିଶୁଥିବା, ଏନ୍ତା ଶାଢ଼ୀ ଏଟା। ଲେକିନ୍ ଆପଣମାନେ ଏଟା ହୋଲସେଲ୍ ଦାମରେ ନେଇ ପାରବେ ସମ୍ବଲପୁରୀ ରୂପ। ତାରପରେ ଦେଖୁନ୍, ଏଟା ଛଅ ଧଡ଼ିରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନରେ ଅଛେ, ସପ୍ତାର ଡିଜାଇନ ଅଛେ। ଦେଖୁନ୍, ଏଟା ତାର ବ୍ଲାଉଜ ପିସ୍, ତଲେ ଉପରେ ସପ୍ତା ଥାଇକରି ଆପଣ ଦେଖୁନ୍ ଇ କଲେକ୍ସନ୍। ଏଟା ଗୋଟେ ନୂଆ ସପ୍ତାରେ ଅଛେ। ଏଟା ବି ଗୋଟେ ଦେଖୁନ୍ ନୂଆ ଷ୍ଟାଇଲର ସପ୍ତାରେ ଅଛେ, କଲର ବି ପୁରା ନୂଆ କଲର କମ୍ବିନେସନ ଅଛେ, କଲସ ଡିଜାଇନ ଥାଇକରି ଡବଲ ସପ୍ତା ଛଅ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡିରେ ଦେଖୁନ୍। ଏଟାର ବି ବ୍ଲାଉଜ ପିସ୍ ଆସବା। ଏଟାର ବି ବ୍ଲାଉଜ ପିସ୍ ଆସିବା, କି ହେନ୍ତା ପ୍ରକାରରେ ଅଛେ। ଆପଣମାନେ ଭିଜିଟ କରୁନ୍ ଆମର ସପ୍ କେ, ଆଉ ବି ପାଇଯିବେ। ଆଉ ବି ବହୁତ ସାରା କଲେକ୍ସନ୍ ଅଛେ। ଆମେ ତ ଭିଡିଓରେ ଲିମିଟେଡ୍ କଲେକ୍ସନ୍ ହିଁ ଦେଖାସୁଁ, କାଁ କରି ବେଲେ ସବୁ କଲେକ୍ସନ୍ ଭିଡିଓରେ ଶୋ କରି ନା ହୁଏ, ସେଟା ରେଷ୍ଟ୍ରିକ୍ସନ୍ ଥିସି। ଆପଣ ସପ୍ କେ ଭିଜିଟ କରିଲେ ସେ କଲେକ୍ସନ୍ ମାନେ ଦେଖବାର୍ ଲାଗି ପାଇପାରବେ। ଏ ଦେଖୁନ୍, ପିଙ୍କ କଲରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ, ଆପଣମାନେ ନେଇପାରବେ। ଆଉ ତାଙ୍କରନୁ ଦେଖୁନ୍, ପାଟ ଶାଢ଼ୀର ବି ଭରପୁର ଷ୍ଟକ୍ ଆସିଗଲାନ, ସେଟା ନେକ୍ସଟ ଭିଡିଓରେ ଦେଖବାର୍ ଲାଗି ପାଇବେ। ଆଉ ଆପଣମାନେ ଭିଜିଟ କଲେ ସେ କଲେକ୍ସନ୍ ତ ଅଲରେଡି ଆପଣମାନେ ନିଜେ ନିଜେ ଦେଖି ପାଟର ସବୁ ନୂଆ ଡିଜାଇନ। ଅପଡେଟେଡ୍ ହେଇଯାଇଛି ସବୁ ନୂଆ ଡିଜାଇନ। ଆର୍ ରେଟ୍ ମାର୍କେଟ ନୁ ଯେନ୍ତା କଲେ ବି ଶସ୍ତା ଦାମରେ। ଏଟା ଗୁଟେ ପେପର ବର୍ଡରରେ ଦେଖୁନ୍। ପ୍ରିମିୟମ କ୍ୱାଲିଟିର ଶାଢ଼ୀ। ଏଟା ତାର ଆଞ୍ଚଲଟା, ଏଟା ତାର ବ୍ଲାଉଜରେ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ସବୁ ମାନେ ଟୋଟାଲ ନୂଆ ଡିଜାଇନ ହିଁ ପାଇଯିବେ। ନୂଆ ଡିଜାଇନ ହିଁ ଅଛି। ବିହାଘରିଆର ଲାଗି ଆସବେ ବୋଲେ ଟପ୍ ଟପ୍ କଲେକ୍ସନ। ପାଟ ଶାଢ଼ୀ ହଉ କି କଟନ ଶାଢ଼ୀ ହଉ କି ପେପର ବର୍ଡର, ଯେନ୍ସିଟା ବି ଦେଖିବେ, ସବୁ ନୂଆ ଡିଜାଇନ, ଅଲ୍ ଭେରାଇଟି ସବୁ ଚେଞ୍ଜ ହେଇଯାଇଛି। ଦେଖୁନ୍, ପେପର ବର୍ଡରରେ ବି ଦେଖୁନ୍ କେତେ ହାଇ କ୍ୱାଲିଟିର ଶାଢ଼ୀ ଆପଣମାନେ ଦେଖବାର୍ ଲାଗି ମିଲି ଯାଉଛେ, ତାଙ୍କର ନେଇ ପାରବେ ହୋଲସେଲ ଦାମରେ। ଆପଣମାନେ ଏଟା ନେଇ ପାରବେ ସ୍ପେଶାଲ କଲେକ୍ସନ। ତାରପରେ ଦେଖମା ତାଜମହଲ ଡିଜାଇନ ଦେଖୁନ୍, ସପ୍ଟା ବାଲା ଶାଢ଼ୀ। ଏଟା ବି କ୍ଲାସିକ ଶାଢ଼ୀ, ବହୁତ ହି ଭାଇରାଲ ଶାଢ଼ୀ ଦେଖୁନ୍। ଏଟା ସବୁ ଦୁକାନେ ଦେଖବାର୍ ଲାଗି ନା ପାନ୍। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ପୁରା ବଡିଟା ଦେଖୁନ୍। ତାର ବି ବ୍ଲାଉଜ ଆସବା। ଏଟା ବି ତାର ବ୍ଲାଉଜ ପିସ୍ କିଛି ଏନ୍ତା ପ୍ରକାର ଆସିଯିବା, ଆପଣମାନେ ନେଇ ପାରବେ, ମଗେଇ ପାରବେ ଅନଲାଇନ। ଏଟା ଗୋଟେ ଫ୍ୟାନ୍ସି ବର୍ଡରରେ। ଏଟା ବି ଗୋଟେ ଦେଖୁନ୍ ଫ୍ୟାନ୍ସି ବର୍ଡରରେ ଅଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ପାଟର ସ୍ପେଶାଲ ଭିଡିଓ ନେକ୍ସଟ ଭିଡିଓ ବନାମା। ଏଟା ଦେଖୁନ୍। ଇହାନ ତ ଦେଖେଇ ନା ହୁଏ। ଆଉ ବି ନୂଆ ପାଟ ଆସି ଯାଉଛେ। ପାଟ ମାନେ ପୁରା ଏକ ସେ ଭରପୁର କଲେକ୍ସନ ଟପ୍ ଟପ୍ କଲେକ୍ସନ ଆସି ଯାଇଛେ, ସେଟା ନେକ୍ସଟ ଭିଡିଓରେ ଦେଖବାର୍ ଲାଗି ପାଇବେ। ଏଇ ଭିଡିଓରେ ଦେଖାଲେ ବହୁତ ହି ଲମ୍ବା ହେଇଯିବା ଆଉ ଆପଣମାନେ ବୋର ବି ହେଇଯିବେ। ତାରପରେ ଦେଖମା, ଟେରାକୋଟା ଡିଜାଇନରେ ଅଛେ। ଆର ଏଟା ଦେଖୁନ୍ କେତେ ହେଭି। ଏଟା କଟନରେ ଅଛେ, କଟନ ପାଟରେ ଏଇ ଡିଜାଇନ ଆସୁଥିଲା, ଏଟା କଟନରେ। କଟନରେ ଅଛେ, ଲେକିନ୍ ଦେଖୁନ୍ ଏଟା ଦେଖୁନ୍ ଆଞ୍ଚଲଟା। ଆର ଏଟା ପୁରା ବଡିରେ ଦେଖୁନ୍ କେତେ ରୟାଲ ଲାଗୁଛେ କଲେକ୍ସନ। ଦେଖୁନ୍, ଏଟା ଆପଣମାନେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ନେଇ ପାରବେ। ତାଙ୍କର ଦୁକାନକେ ଆସିକରି ୟା ଅନଲାଇନ ମଗେଇ ପାରବେ। ଏଟା ସ୍କ୍ରିନଶଟ କରବେ, ତାଙ୍କର ନମ୍ବର ଯେନ୍ ଅଛେ ସେନେ ଫଟୋ ପଠାବେ, ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ତାପରେ ପ୍ରାଇସ୍ ଆପଣ ଶୁନଲା ବାଦ, ଆପଣମାନେ ପସନ୍ଦ କଲା ବାଦ ଆଡ୍ରେସ୍ ଦେବେ ଆଉ ପେମେଣ୍ଟ କରିକି ଆପଣମାନେ ଅନଲାଇନ୍ ଅର୍ଡର କଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ଯେନ୍ସି ଜାଗାନୁ ହେଲେ ବି ଆପଣଙ୍କର ଘର ଯାକ ପହଞ୍ଚେଇ ଦିଆବା। ୟା ଆପଣମାନେ ଆସି ତାଙ୍କର ଦୁକାନ ନେବାର୍ ଲାଗି ଯଦି ଚାହୁଁଛନ୍, ତାଙ୍କର ଦୁକାନର ଆଡ୍ରେସ୍ ହେଲା ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଆପଣମାନେ ଆସି ତାଙ୍କର ଦୁକାନରେ ନେଇପାରବେ। ଆଉ ଯଦି ବି ତାଙ୍କର ଦୁକାନର ଆଡ୍ରେସ୍ ଜାନବାର୍ ଲାଗି ଆପଣଙ୍କୁ ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରୁନ୍, ଆପଣଙ୍କୁ ରାସ୍ତାଟା ବତେଇ ଦିଆହେବା। ତ ଏଟା ଥିଲା ଆଜିର ଭିଡ଼ିଓ। ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଆଉ ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓରେ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।